ନମସ୍କାର, ସବିତାର ୟୁଟ୍ୟୁବ୍ ଦୁନିଆରେ ସ୍ୱାଗତ। ମୁଇଁ ସବିତା। ହେପି ପଣା ସଂକ୍ରାନ୍ତି। ଆଜି ପଣା ସଂକ୍ରାନ୍ତି, ଆଉ ଘରେ ଘରେ ପଣା ହେସି, ମନ୍ଦିରମାନକୁ ପଣା ହେସି, ଆଉ ମହାପ୍ରଭୁଙ୍କ ଠାନେ ଭୋଗ ଲାଗ୍ସି, ଆଉ ସମସ୍ତଙ୍କୁ ବଣ୍ଟା ଯାଏସି। ତ ଆଜି ମୁଇଁ କେଁ ପନା ତିଆର୍ କରିଛେଁ, ଆପଣମାନକୁ ସେୟାର କରମି। ତ ଚାଲୁନ୍ ଦେଖମା, ଆଉ କେନ୍ତା ଲାଗଲା ଯେ କହେବେ। ବେଲ୍ ତୁଲଲା ବେଲେ ଫାଟି ଯାଇଥିଲା, ତ ଦେଖୁନ୍, ଚିରା ମାରି ଦେଇଛେ। ଏଟାକେ ତଲେ ଟିକେ ପିଟି ଦେଲେ ଏଟା ଫାଟିଯିବା, ଆଉ ଆମେ ଆରାମସେ ଫଟେଇ ପାରମା। ଏଟା ପୁରାପୁରି ବତରି ଯାଇଛେ ବି। ଦେଖୁନ୍, ଏନ୍ତା କରି ତାର୍ ଛାଲି ମାନେ ଛଡ଼େଇ ଦେମା, ଆଉ ଭିତରର୍ ଗୁଦାଲ୍ ସବୁ ବାହାର କର୍ମା। ଦେଖୁନ୍, ଇ ବେଲ୍ ପୁରାପୁରି ବତରି ଯାଇଛେ, କେଡ଼େ ବଡ଼ଟେ, ଆଉ ଏଟା କେତେ ଅଠା ବାଗିର୍ ବାହାରୁଛେ। ଏଟାକେ ଅଲଗେଇ ଦେମା, ପୁରା ଲଟ୍ ଲଟ୍ କରୁଛେ। ଦେଖୁନ୍, ଏଟା ସବୁ ବାହାର କରି ସାରଲା ପରେ ଛିଟକିମା ଏଟାକେ। ଦେଖୁନ୍, ଏନ୍ତା ଚିଟକି ଦେମା ଭଲସେ, ଆଉ ତାର୍ ଶୁଖଡ଼ା ମାନକୁ ଏନ୍ତା ବାହାର କରିଦେମା। ଏସବୁ ବାହାରି ଯିବା। ଏଟା ଟିକେ ମୋଟା ଅଛେ, ଦେଖୁନ୍, ଏଥି ଆମେ ଥଣ୍ଡା ପାନି ବି ଦେମା। ଦେଖୁନ୍, ଇଲାଚି ଦୁଇଟା ଆଉ ଗୋଲମରିଚ ଟିକେ ରଖିଛେଁ, ଇ ପଥରରେ ହେଙ୍ଗ ଦେଇଦେମି, ଏଟାକେ ଠେସି ଦେମି। ଇହାଦେନି ଆମେ ଗୋଲମରିଚ ଆଉ ଇଲାଚି ଗୁଣ୍ଡକେ ଦେଇଦେମା ଏଥିରେ। ତାରପରେ ନୁନ୍ ଟିକେ ଯାକ ଦେମା, ଟିକେ ଯାକ। ଗୁଡ଼୍, ଦେଖୁନ୍, ଗୁଡ଼୍କେ ଛୋଟ୍ ଛୋଟ୍ କରି ଚକୁରେ କାଟି ଦେଇଛେଁ, ସେଟାକେ ଦେଇଦେମା। ଆଉ ଆପଣ ଚିନି ଦେଲେ ବି ଦେଇପାରବେ। ଏଟାକେ ଭଲସେ ମିଶେଇଦେମା। ଏଟାକେ ଆମେ ନାଇଁ ଛାନି, ଛାନି ଦେଇଦେଲେ ଇ ସବୁ ଗୁଟା ଗୁଟା ପଡ଼ି ଯାଇଥିତା, କିନ୍ତୁ ବେଲପଣାର ଇ ଯେନ୍ ଛୋଟ୍ ଛୋଟ୍ ପିସ୍ ଦେଖୁନ୍, ଏଟା ବାହାରୁଛେ, ଏଟା ପିଇଲା ବେଲେ ଗୁଟେ ବାଜୁଥିଲେ ଭଲ୍ ଲାଗ୍ବା। ତ ଆଉ ଆପଣଙ୍କର୍ ପାଖେ ଯାଣା ବି ଅଛେ ଫଲମୂଲ୍ ଦେଇପାରବେ। ମୋର୍ ପାଖେ କଦେଲ୍ ଆଉ ଅଙ୍ଗୁର୍ ଥିଲା, ମୁଇଁ ସେତ୍କି ଦଉଛେଁ। ତ ଏଥିରେ ପକେଇଦେମା। ଥଣ୍ଡା ପାନି ଟିକେ ଦେମା, ଟିକେ ମୁଟା ଅଛେ ଦେଖୁନ୍, ଆଉ ଟିକେ ଥଣ୍ଡା ପାନି ଦେମା। ଏଥି ଟିକେ ଥଣ୍ଡା ପାନି ଦେଇଦେମା। ବେଶୀ ପତଲା କଲେ ବି ନାଇଁ ହୁଏ। ଦେଖୁନ୍, ହେଇଗଲା ଆମର୍ ବେଲପନା ରେଡି। ଇହାଦେ ପିଇମା।